ନମସ୍କାର, ସବକୁ ମୋର୍ ଚ୍ୟାନେଲ୍ରେ ବହୁତ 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 ସ୍ୱାଗତ। ଆଉ ନୂଆ ସବସ୍କ୍ରାଇବର ମାନଙ୍କୁ ବି ମୋର୍ ପ୍ରୀତିସ୍ କିଚେନ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ ହେ। ଆଉ ଏତେ ଜଲ୍ଦି ମତେ ସଭେ ସପୋର୍ଟ କରବାର୍ ଲାଗି ସବକୁ ବହୁତ ଧନ୍ୟବାଦ ବି ହେ। ଆଉ ସଭେ ଭଲସେ ଥିବେ, ଆଉ ଆଶା କରୁଛେଁ ସଭେ ଭଲସେ ହିଁ ଥିବେ ଭଗବାନଙ୍କର ଆଶୀର୍ବାଦରୁ। ଆଉ ମୁଇଁ ବି ବହୁତ ଭଲସେ ଅଛେଁ। ଆଜି ନା ମୁଇଁ କିଛି ଆପଣମାନଙ୍କର ସାଙ୍ଗେ କିଛି ସେୟାର କରମି, ମାନେ ମୁଇଁ କେନ୍ତା କରି ୟୁଟ୍ୟୁବରେ ଚ୍ୟାନେଲ୍ ଖୁଲଲି, କାଁ ହେଲା ଯେ ଖୁଲଲି, ମାନେ ମୋର୍ ମୁଡ଼କେ କେନ୍ତା ଆସଲା ହଠାତ୍, ଏଟା ସବୁ ସେୟାର କରମି। ତ ମତେ ନା ପରଦିନ ରାତି ମୋର୍ ସାଙ୍ଗଟେ ଫୋନ୍ କଲେ, ଆଉ ସେ କହିଲେ, "ପ୍ରୀତି, ତମର୍ ସବୁ ଭିଡ଼ିଓ ମାନେ ଦେଖିଲି, ବଢ଼ିଆ ଲାଗଲା, ଆଜି ମୁଇଁ ଆମ୍ବିଲ୍ ବନେଇଥିଲି" ବୋଇଲେ। ଆଉ ଫେର୍ ଟିକେ ଗଲା କି ସେ ମତେ କହିଲେ କି ମାନେ ତାଲର ବି ବରା ଭିଡ଼ିଓ ଦେଖିଲି, ମୋର୍ ହଜବେଣ୍ଡ ବି ଦେଖିଲେ, ଆଉ ସେ କହିଲେ କି ତାଲର ବି ବରା ହେସି, ଆଉ ମୁଇଁ ଆନିଦେମି ତ ବନାବୁ, ମୁଇଁ ନାଇଁ ଜାନିଥାଇ, ପ୍ରୀତିର୍ ଭିଡ଼ିଓ ଦେଖି ଦେଖିକରି ବନାବୁ ବୋଇଲେ। ତ ମତେ ବହୁତ ଖୁସ୍ ଲାଗଲା ସେଟା ଶୁନିକରି। ହଁ, ତାପରେ ଏଥର ସେ ମତେ ଏଥର ଫେର୍ ଟିକେ ଗଲା କି ସେ କହିଲେ, "କେନ୍ତା କରି ଇଟା ଚ୍ୟାନେଲ୍ ଖୁଲଲ ରେ, ଆଉ କେନ୍ତା ତମର୍ ମୁଡ଼କେ ଇଟା ଆସଲା ହଠାତ୍?" ବୋଇଲେ। ବେଲେ ତ ମୁଇଁ କହିଲି, ପହେଲା ତ ହସା ଲାଗଲା ନା, ତାପରେ ହସଲି ଆଉ କହିଲି କି ତମେ ଯେନ୍ତା ଏଛିନି କହେଲ, ମାନେ ତମର୍ ହଜବେଣ୍ଡ ତାଲର ବି ବରା ହେସି ବୋଲି ନାଇଁ ଜାନିଥାଇ, ହେନ୍ତା ମାନେ ମୋର୍ ମୁଡ଼କେ ଆସଲା। ମାନେ ଆହୁରି ବି ବହୁତ ହେନ୍ତା ଥିବେ, ମାନେ ଆମର୍ ଇଆଡ଼ର୍ ଯେନ୍ ମାନେ କି ଆମର୍ ସମ୍ବଲପୁରର ହେଇକରି ବି ମାନେ ସମ୍ବଲପୁରୀ କଲଚର୍ ଆଉ ସମ୍ବଲପୁରୀ ଖାନା ପିନା, ମାନେ ତାର୍ ସମ୍ବଲପୁରର ଏରିଆର ମାନେ ତାର୍ ଭ୍ୟୁ, ମାନେ ତାର୍ କାଁ କାଁ ଜାଗା ଅଛେ, ମାନେ ସେ ସବୁ ତ ନାଇଁ ଜାନିଥିବେ ନା। ତ ମୁଇଁ ସେ ସବୁ ସେୟାର କରମି କିଚେନ୍ ସାଙ୍ଗେ, ମାନେ କିଚେନ୍ର ବି ଦେଖାମି, ତାର୍ ସାଙ୍ଗେ ବାହାରିଆ ବି କେନ୍କେ ଗଲେ ଆଇଲେ ସେ ଜିନିଷ୍ ବି ଦେଖାମି। ମାନେ ସେ ଆଇଡ଼ିଆଟା ମୁଇଁ କଲି, ଆମ ଘରର୍ ଲୋକ୍ କହିଲି, ଆମ ଘରର୍ ଲୋକକୁ ସବକୁ ବୋଇଲେ ସୁନାଲି ବୋଇଲେ ସେମାନେ ସଭେ ହଁ ବୋଇଲେ। ଏଛିନି ବି ମୋର୍ ମନେ ଅଛେ, ସେଟା ବୁଧବାର ଥିଲା, ଏଇଟା 9-10 ଦିନ ହଉଛେ। ବୋଇଲେ ସବକୁ କହିଲି ବୋଇଲେ ସଭେ ଖୁସ୍ ହେଲେ ଆଉ ସଭେ ହଁ ବୋଇଲେ, ବନା ବନା, ଆମେ ବି ସପୋର୍ଟ କରମୁ ବୋଇଲେ। ତ ସଭେ ବହୁତ ସପୋର୍ଟ କରୁଛନ୍ ଆଉ ଆପଣମାନେ ବି ବହୁତ ସପୋର୍ଟ କରୁଛନ୍ ଆଉ ଆଗକେ ବି ଏନ୍ତା କରୁନ୍। ତ ମୁଇଁ ସାଙ୍ଗେ ସାଙ୍ଗେ ଯେନ୍ତା ହଁ ବୋଇଲେ ଘରେ କି ସାଙ୍ଗେ ସାଙ୍ଗେ, ବୁଧବାର ଦିନ ଥିଲା, ସାଙ୍ଗେ ସାଙ୍ଗେ ଖୋଲିଲି ମୁଇଁ। ଆଉ ତାପରେ ଏଇଟା ଆପଣମାନେ ତ ସଭେ ସାଥ୍ ଦେଲେ ଆଉ ଆଗକେ ବି ଏନ୍ତା ଦେଉଥାନ୍। ଆଉ ଆମର୍ ଇ କଥାବାର୍ତ୍ତାଟା ହେଥିର୍ ଲାଗି ବୋଲିକରି ମୁଇଁ ଇଟା ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲଲି। ତ ସଭେ ନାଇଁ ଜାନିଥିବେ ନା, ସବକର୍ ମୁଡ଼େ ଚାଲିଥିବା କେନ୍ତା ଖୁଲଲା ବୋଲିକରି ବୋଇଲେ, ସେଥିର୍ଲାଗି ଇଟା କଥାଟା ମୁଇଁ ସେୟାର କରିଦେସି ବୋଇଲି। ଆଉ ମାନେ ଆମର୍ ଇ କଥାବାର୍ତ୍ତାଟା ତ ଅଧୁରା ଏ ମୁଢ଼ି ପାକ୍ ବିନା। କାଁ କରିକି ଆମର୍ ସମ୍ବଲପୁରରେ ମୁଢ଼ି ସାଙ୍ଗେ କଥାବାର୍ତ୍ତା ହେଇ ହେଇ ଖାଇଲେ ବହୁତ ମଜା ଲାଗ୍ସି, ଆଉ ଏକଲା ଚୁପଚାପ୍ ହେଇକରି ଖାଇଲେ ମଜା ନାଇଁ ଲାଗେ। ତ ଇ ମୋର୍ କଥାବାର୍ତ୍ତା ସାଙ୍ଗେ ମୁଢ଼ି ପାକ୍ଟେ ହେଇଯାଉ, ଚାଲ ମୁଢ଼ି ପାକ୍ କର୍ମା। ଇଟା ମୁଇଁ ମୁଢ଼ି ପାକ୍ କରବାର୍ ଲାଗି ଆଗରୁ ସବୁ ଜିନିଷ୍ ମାନେ କଟା ବଛା କରି କରି ସବୁ ରଖିଦେଇଛେଁ। ଆଉ ଇଟା ଭିଡ଼ିଓ ବନଉଛେଁ। ଇଟା ମୁଢ଼ି ନେଇଛେଁ, ମିକ୍ସଚର୍, ପିଆଜ୍, କଞ୍ଚା ମିର୍ଚା ଗୁଟେ, ଆଉ ଧନିଆ ପତର୍ ଆଉ ଚନା ଆଲୁ ତରକାରୀ। ଚନା ଆଲୁ ତରକାରୀଟା ନା ମୁଇଁ ଘରେ ହିଁ ବନେଇଛେଁ। ଆଉ ଇଟା ମୁଢ଼ିଥି ଦେଇଦେମି ସବୁ, ଆଉ ସବୁକେ ସାନ୍ମି। ଚନା ତରକାରୀ ସାଙ୍ଗେ ମୁଢ଼ି ତ ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ଇନୁ ମୁଢ଼ିରେ ତ ବହୁତ ପ୍ରକାର ଖାଏସୁଁ ଆମେ ସଭେ, ଆପଣମାନେ ବି ଖାଉଥିବେ। ମାନେ ମୁଢ଼ି ଯେନ୍ତା କଲେ ବି ଭଲ୍ ଲାଗ୍ସି। ଆଉ ମାନେ ମୁଢ଼ି ଖାଏଲେ ମାନେ ଏସିଡ଼୍ ନାଇଁ ହୁଏ, କିଛି ନାଇଁ ହୁଏ, ମାନେ ହାଲକା ଫୁଲକା ଖାନା ଏ। ତ ଆଜି ଇଟା ଆମେ ମୁଢ଼ି ତରକାରୀ ସାନିକରି ଖାଏଲୁ। ମାନେ ମୁଇଁ କଥାବାର୍ତ୍ତା ବେଶୀ କଲି ବେଲେ ଯାଉଁ ଟିକେ ଭିଡ଼ିଓରେ ବି ଏନ୍ତା ମୁଢ଼ିଟା ଦେଖେଇ ଦଉଁ ବୋଲି ଭାବଲି। ମୁଢ଼ି ସାଙ୍ଗେ କଥାବାର୍ତ୍ତା କରି କରି ଖାଏଲେ ବହୁତ ବଢ଼ିଆ ଲାଗ୍ସି, ମଜା ବି ଲାଗ୍ସି। ଆଉ ଆମେ ନା ଇନ ଯେଭେ ବି ମୁଢ଼ି ଖାଏସୁଁ, ମାନେ ପ୍ରାୟତଃ ଖାଏସୁଁ, ଆଉ ଯେନ୍ ଦିନ ମାନେ ସଭେ ସାଙ୍ଗେ ଥିସୁଁ, ମୁଢ଼ି ଏନ୍ତା ସାଚ୍ସୁଁ, ପାଗ୍ ବନାସୁଁ ଆଉ ଖାଏସୁଁ। ଆଉ ଆମର୍ ଇ ଆଲୁ ମୁଢ଼ି ବି ବଢ଼ିଆ ମାନେ ବନା ହେସି, ଆଉ ଆଲୁ ମୁଢ଼ି ବି ବଢ଼ିଆ ଲାଗ୍ସି। ମାନେ ମୁଢ଼ିର ବହୁତ ପ୍ରକାର କରିହେସି ମୁଢ଼ିକେ, ଆଉ ମୁଇଁ କେବେ କେବେ କଲେ ବି ଦେଖାମି। ଇଟା ଚନା ତରକାରୀ, ମୁଢ଼ି, ମିକ୍ସଚର୍, ପିଆଜ୍, ଧନିଆ ପତର୍, କଞ୍ଚା ମିର୍ଚା ସାନୁଛେଁ ଆଜି। ଆଉ ଇଟା ଆମେ ଖାଏଲୁ ଆଜି ସଭେ, ବହୁତ ବଢ଼ିଆ ଲାଗଲା। ତମେମାନେ ବି କିଏ କିଏ ଖାଉଥିବ, କିଏ କିଏ ନା ସଭେ ତ ଖାଉଥିବ ନାଇଁ? ତ କେନ୍ତା ଲାଗଲା ଯେ ମୋର୍ ମୁଢ଼ି ପାକ୍ଟା କହେବେ, ଆଉ କିଏ କିଏ କେନ୍ତା କରି ଖାଏସ ଯେ ବି କହେବେ ଗା। ଆଉ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା, ମୁଢ଼ି ପାକ୍ ସାଙ୍ଗେ କଥାବାର୍ତ୍ତା, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଏତ୍କିରେ ରହିଲି, ଫେର୍ ଦେଖା ହେମା, ବାଏ।